ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କେ ମୋର୍ ଜୁହାର। ୱେଲକମ୍ କରୁଛେଁ ଆଜି ମୋର୍ ଛୋଟିଆ ମିନି ବ୍ଲଗ୍କେ। ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ କି ମୁଇଁ ମହାରାଷ୍ଟ୍ର ମୁମ୍ବାଇନେ ଅଛେଁ, ଆର୍ ମୁଇଁ ରହସିଁ ବାନ୍ଦ୍ରା ଇଷ୍ଟରେ, ଆର୍ ଆମର୍ ଯେନ୍ଟା ସାଇଟ୍ ଚାଲିଛେ, ସାନ୍ତାକ୍ରୁଜ୍ ଇଷ୍ଟନେ। ଆର୍ ଇଟା ଆମର୍ କମ୍ପାନୀର କାର୍ଡ, ଯେନ୍ଟା କି ଅଲି କନଷ୍ଟ୍ରକ୍ସନ୍। ଏଟା କ୍ୟାମେରାଥି ଉଲ୍ଟା ଦିଶୁଛେ, ଲେକିନ୍ ମୁଇଁ ଏଟାକେ ଯେନ୍ତା ବି ସିଧା କଲେ ବି ଉଲ୍ଟା ଏକା ଦିଶୁଛେ। ଏନ୍ତା ଦେଖଲେ ଏଟା ସିଧା ଦିଶୁଛେ। ଚାଲୋ ଭାଇ, ମୁଇଁ ଇନ ଡ୍ୟୁଟି କରସିଁ, ରହସିଁ ଅଲଗା ଜାଗାନେ। ମୁଇଁ ଦେଖୁଛେଁ ଆମର୍ ଗୁଦାମ, ତାର୍ ସାଙ୍ଗେ ସାଙ୍ଗେ ଇ ସାଇଟ୍ର ମୋର୍ ଛୋଟିଆ ଅଫିସ୍। ଚାଲୋ। ଇ ଷ୍ଟୋର୍ ରୁମ୍ ଥି ଏଖା ମୋର୍ ଛୋଟିଆ ଯେନ୍ଟା କି ସାଇଟ୍ ମ୍ୟାନେଜମେଣ୍ଟ, ସାଇଟ୍ର ରିପୋର୍ଟ ଲାଗି ମୁଇଁ ଇନ ଇ ତରା ଗୁଟେ ନେ ମୋର୍ ଡେରା କରିଛେଁ। ଏଟା ବସବା ଲାଗି ଚେୟାର, ତାପରେ ଦେଖୁଥିବ ଏଟା ମୋର୍ ସାମାନ ପତର। ଗୁଟେ ଏଟା କପଡ଼ା ରଖିଛେଁ ଭାଇ, ଏଟାକେ ପୁଛାପୁଛି କରସି, ପାଏନ୍ ବୋତଲ ତ କମ୍ପଲସରି ଏକା ହେ। ଏଟା ମୋର୍ ଟିଫିନ୍ ବକ୍ସ, ଯେନ୍ଟା କି ମୁଇଁ ଲଞ୍ଚ ନେଇକରି ଆସିଥିଲି ଘରୁ। ଏଟା ମୋର୍ ବେଗ୍ ହେ। ଆର୍ ଏଟା ଭାଇ ଦେଖ, ମୁଇଁ ଭଲେ ଖାନା ପୁଛେ ନାଇଁ ଖିଏଁ, ଲେକିନ୍ ପେପର୍ ପଢ଼ବାର୍ ଇମ୍ପୋର୍ଟାଣ୍ଟ ଭାବସିଁ। ଆର୍ ଯେତେ ସୋଶାଲ୍ ମିଡ଼ିଆ ଆସ୍ଲେ ବି ଭାଇ, ପେପର୍ ଥି ଯେତ୍କି ବୁଝାସି ନା, ହେତ୍କି ସୋଶାଲ୍ ମିଡ଼ିଆ ଥି ନାଇଁ ବୁଝାଯି। ତ ଏଟା ଆଜିର୍ ପେପର୍ ହେ, ଡେଲି ମୁଇଁ ପେପର୍ ନେଇକରି ପଢ଼୍ସି। ଆର୍ ଯେନ୍ଟା ମୁଇଁ କମେଣ୍ଟ୍ରି କରସି ନା କ୍ରିକେଟ୍ ଥି, ଇ ହିନ୍ଦୀ ପଢ଼ି ପଢ଼ି ଏଖା ମୋର୍ ଭାଷାଟା ଟିକେ ସାଫ୍ ହେଇଯାଇଛେ। ଏଟା ଗୁଟେ ବି ରିଜନ୍ ହେ। ଆର୍ ସଙ୍ଗେ ସଙ୍ଗେ ଇନ କିଛି ପେନ୍ ଅଛେ। ଏଟା ଟ୍ୟାପ୍ ଭାଇ, ବିଲ୍ଡିଂ ଲାଇନ୍ ଥି ତ ଟ୍ୟାପ୍ ଏଖା ଜରୁରୀ ହେ। ତାପରେ ମୋର୍ କିଛି ଇମ୍ପୋର୍ଟାଣ୍ଟ ଜିନିଷ୍ ମାନେ ଅଛେ ଏ ଭିତରେ, ଯେନ୍ଟା କି ଆମର୍ ବିଲ୍ଡିଂ ଲାଇନ୍ର। ତାର୍ ଆଗରୁ ଗୁଟେ ମୁଇଁ ସାଇଟ୍ ଫାଇନାଲ୍ କରିକିନା ଆସିଥିଲି, ଯେନ୍ଟା କି ଯୋଗେଶ୍ୱରୀ ୱେଷ୍ଟ ନେ ଅଛେ, ବିଲ୍ଡିଂର ନାଁ ଇକୋ ହୋମ୍ସ। ଏଟା interior colour final coat complete signature ଥିଲା, ଯେନ୍ଟା କି ସାତ ମହଲାର ବିଲ୍ଡିଂ ଥିଲା, ଏ ୱିଙ୍ଗ ଆର୍ ବି ୱିଙ୍ଗ ଥିଲା। ଆକ୍ଚୁଆଲି କାଣା କି ଏଟା ଯେନ୍ ଯେନ୍ ମନର୍ କମ୍ପ୍ଲିଟ୍ ହେଲା, ସେମାନେ ସାଇନ୍ କରିଛନ୍, ବାକି ଦୁଇ ତିନିଟା ଲୋକର୍ ଯେନ୍ଟା କମ୍ପ୍ଲେନ୍ ଥିଲା, ସେଥିର୍ଲାଗି ସେମାନେ ନାଇଁ କର, ମୋର୍ କାମ୍କେ ପୁରା କର ତାଲି, ତାପରେ ମୁଇଁ ସାଇନ୍ ଦେବି କହଲାକେ ରହିଯାଇଛେ। ଗୁଟେ ହେଲା 106, ଆଉ ଗୁଟେ ହେଲା 306, ଆଉ ଗୁଟେ 505, 506, ଇମାନେ କେତେଟା ରହିଯାଇଛନ୍। ବାକି ଏଟା ଆମର୍ କମ୍ପାନୀର ମେଜରମେଣ୍ଟ ସିଟ୍ ହେ, ଏଟା ସବୁବେଲେ ମୋର୍ ପାଖେ ଥିସି। ଆର୍ ଏଟା ଭାଇ ଆକ୍ଚୁଆଲି ଏଟା ହେଲା ମୋର୍ ଏକ୍ସପେନ୍ସେସ୍ ଖାତା ହେ। କିଛି ଖର୍ଚ୍ଚା ପାଚି, ଆଜିର୍ ଦିନ ଥି କେତେ ଟଙ୍କା ଖର୍ଚ୍ଚା ହେଲା, କେଁ କେଁ ସାମାନ ଆନଲି ସେଟା ଲେଖ୍ସି। ବାକି ଏଟା କିଛି ରଫ୍ ପେପର୍ ଯେନ୍ଟା ମୋର୍ ସବୁବେଲେ କାମ୍ ଆଏସି। ଏଟା ହେଲା ଭାଇ କନସଲଟାଣ୍ଟ ଭିଜିଟିଂ ରେକର୍ଡ ବୁକ୍ସ ହେ, ଯେନ୍ଟା କି ସଲାହକାର ହପ୍ତାକେ କେତେ ଥର ଆସୁଛେ, ମାସ୍କେ କେତେ ଥର ଚେକ୍ କରିକିନା ଆସୁଛେ, କାମ୍ କେନ୍ତା ହଉଛେ, କେନ୍ତା ନାଇଁ ବୋଲିକରି ଭିଜିଟ୍ କରସି। ଯେତେବେଲେ ସେ ଆଜ୍ଞା ଭିଜିଟ୍ କଲା ବେଲେ ଇନ ସିଗ୍ନେଚର୍ କରିକିନା ଯାଏସି। ମୁଇଁ ଏଟାକେ ସୋସାଇଟି ଥି ଦେଖାସି କି ଆଜ୍ଞା ଆସିଥିଲେ ଆମର୍ କନସଲଟାଣ୍ଟ, ଆର୍ ଏଟା 1 ତାରିଖ ଥି ଆସିଥିଲେ, 2 ତାରିଖ ଥି ଆସିଥିଲେ, ଯେବେ ଯେବେ ଆସିଥିଲେ ସେବେ ସେବେ ନ ତାକର୍ ରେକର୍ଡ ଥିସି। ତାପରେ ଏଟା ଭାଇ କାଟିଆନି ଇନକଲାବ ଡେଲି ରିପୋର୍ଟ ବୁକ୍, ସାନ୍ତାକ୍ରୁଜ୍, ମୁମ୍ବାଇ। ଏଥି ମୁଇଁ ଡେଲି ମୋର୍ ଅପଡେଟ୍ ରଖ୍ସି। ଡେଲି ରିପୋର୍ଟ ବୁକ୍ସ, ଯେନ୍ଟା କି କେତେ ତାରିଖ ଦିନ କେତେଟା ଲୋକ୍ ଆସିଥିଲେ, କେତେଟା ମିସ୍ତ୍ରୀ ଆସିଥିଲା, କେତେଟା ଲେବର୍ ଆସିଥିଲେ, କେନ୍ ଦିନ କେନ୍ କାମ୍ କଲା, ଏଟା ସବୁ ରେକର୍ଡ ଥିସି, ଏଟା ସବୁ ହିସାବ ଥିସି। ଆର୍ ସବୁଥି ଭାଇ ଦେଖ, ମୋର୍ ସିଗ୍ନେଚର୍ ପଡ଼ିଛେ, କାଣା? ରୋହିତ। ଆର୍ ଏକ୍ଚୁଆଲି ଭାଇ ମୁମ୍ବାଇ ଥି ଥିଲେ କାଣା କି, ପ୍ରାୟ ଲୋକ୍, ମୁଇଁ ବୋଲିକରି ମାନେ ସେ ସବୁ ଲୋକ୍ ନିଜର୍ ଓରିଜିନାଲ୍ ନାଁକେ ଲୁକେଇ ଦେଇଥିସନ୍ ଆର୍ ଗୁଟେ ଡୁପ୍ଲିକେଟ୍ ନାଁ ରଖିଥିସନ୍। ସେ ଭଲିଆ ମୁଇଁ ଇନ ମୋର୍ ରୋହିତ ରଖିଛେଁ, କାଫି ଦିନ୍ ହେଇଗଲାନ ଏଟା। ଆର୍ ଇନ ରୋହିତ ବୋଲେ ଏକା ଜାନସନ୍। ଏଟା ସବୁଥି ମୋର୍ ସିଗ୍ନେଚର୍ ମାନେ ଏନ୍ତା ପଡ଼ବା, ଡେଲି ରେକର୍ଡ। ଆର୍ ଏଟା ହେଲା ଭାଇ ମ୍ୟାଟେରିଆଲ୍ସ ରେକର୍ଡ ବୁକ୍ସ। କେନ୍ ତାରିଖ ଥି କ୍ୟା ସାମାନ ଆସିଛେ, କେତେଟା ଅଛି, ତାର୍ କ୍ୱାଣ୍ଟିଟି କାଣା ହେ, କ୍ୟା କ୍ୟାଟା ସବୁ ଇନ ମୁଇଁ ବୁକ୍ କରସି। ଆଉ ଗୁଟେ ଇମ୍ପୋର୍ଟାଣ୍ଟ କଥା ଭାଇ ଦେଖ, ଇଥି ସେଫ୍ଟି ଥି ଗୁଟେ ଭାଇ ମୋର୍ ପର୍ସନାଲ୍ ଖାତା ଗୁଟେ ରଖିଛେଁ। ଆପଣମାନେ ତ ଦେଖୁଥିବେ ଯେନ୍ତା କି ଭାଇ କମେଣ୍ଟେଟର୍ସ ମୁଇଁ ପରିଚିତ ହେ, କ୍ରିକେଟ୍ ସଙ୍ଗେ ଜୁଡ଼ିତ ହେ। ଫାଷ୍ଟ ଦେଖୁଥିବ କି ନନ୍ଦୁ କମେଣ୍ଟେଟର୍ସ, ତାର୍ ସାଙ୍ଗେ ମୋର୍ ନମ୍ବର। ମୁଇଁ ଇନ ଭାଇ କ୍ରିକେଟ୍ ଲାଗି କିଛି ନୂଆ ନୂଆ ସାଇରୀ ମକେ ଯେନ୍ଟା ଭଲ୍ ଲାଗ୍ସି ସେଟା ମାନେ ନୋଟ୍ କରସି। ଡେଲି ଗୁଟେ ଗୁଟେ ପେଜ୍ ୟା ଦୁଇ ଦୁଇ ଲାଇନ୍, ତିନ୍ ତିନ୍ ଲାଇନ୍ ଲେଖୁଥିସି। ଇଟା ଦେଖବ କି ମୁଇଁ ଲେଖିଛେଁ ଇ ଟାଇପ୍ ଥି, blue colour, red colour, black colour ଥି। ଏନ୍ତା ଲେଖ୍ଲେ କାଣା ହେସି କି ଗୁଟେ ମୋର୍ ନଜର୍ ଥି ମୁଇଁ ଗୁଟେ କମେଣ୍ଟ୍ରି କରୁଥିଲା ବେଲେ ଫଟ୍ କରି ନଜର୍ ଆଏସି। ଯଦି ବ୍ଲୁ ସବୁ କରିଦେବି ନା ତ ଅଲଗା ଅଲଗା ହେଇଯିବା। ଇଟା ଭାଇ କାଏଁ କରବ, ଯେନ୍ତା ଜାଗା ଦେଲେ ବି ଆମକେ ରହବାକେ ପଡ଼୍ସି, ମ୍ୟାନେଜ୍ କରବାକେ ପଡ଼୍ସି। କାଏଁ କରବ ଭାଇ, ପରଦେଶ୍ ହେ, ଇନ ମ୍ୟାନେଜ୍ କରବାକେ ପଡ଼୍ସି। ଯେନ୍ତା ଜାଗା ବି ହୋ, ସୁବିଧା ଥୋ କି ସୁବିଧା ନାଇଁ ଥୋ, ସବୁକେ ମ୍ୟାନେଜ୍ କରବାକେ ପଡ଼୍ସି ଆର୍ କାମ୍ ଧନ୍ଦା କରିକିନା ଚଲବାକେ ପଡ଼୍ସି। ବେଲେ କାଣା କି ଆମେ ତ ପରଦେଶୀ ଆଏ, ବାହାରୁ ଆସିଛୁଁ। ଆର୍ ଇନ ଆମକେ ଭଲ୍ ନାଇଁ ଲାଗବାର୍ କି ରୁମ୍ ଇଟା ହେ, ସେଟା ହେ, ଏନ୍ତି ହେ, ସେନ୍ତି ହେ, ଇନ କିଛି ଅବଜେକ୍ସନ୍ କରି ନାଇଁ ପାରୁ। ହଁ, ବାକି ଭାଇ ତମକେ ଭଲ୍ ନାଇଁ ଲାଗଲା ବେଲେ, ନିଜର୍ ଗାଁକେ ଯାଇ ପାରବ କି ଅଲଗା ଜାଗାକେ ଯାଇ ପାରବ, ହେଥି କିଛି କୌଣସି ଆପତ୍ତି ନାଇଁ ନା। ଲେକିନ୍ ଯେନ୍ ଜାଗାତି ଗଲେ ବି ଭାଇ, ତମର୍ ସବୁ ଇଚ୍ଛା ପୂରା ନାଇଁ ହେଇ, କିଛି ନା କିଛି ଗୁଟେ ଅସୁବିଧା ରହି ଏକା ଯାଇଥିସି। ଆଉ ସେଟାକେ ନିଜର୍ ଭିତରେ ମ୍ୟାନେଜ୍ କରି ପାରଲ, ତେବେ ଯାଇକରି ତମେ ଆଗକେ ଯାଇ ପାରବ। Thanks for watching. Jay Hind.